ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ କ୍ରିସ୍ପି ଆଉ କୁଡ଼ମୁଡ଼ିଆ ଭେଣ୍ଡିର ରେସିପି। ଆଶା କରୁଛେଁ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ସେଥିର ଲାଗି ଇଟା ଦେଖୁନ୍, ମୁଇଁ ଭେଣ୍ଡି ନେଇଯାଇଛେଁ ଆଉ ଇଟାକେ ନେଇକେ ମୁଇଁ ଧୁଇ ଧୁଆ କରି ପୁରା ରଖିଦେଇଥିଲି। ଆଉ ଇଟା ବାବୁ ଆସ୍ଲା ମତେ ଡିଷ୍ଟର୍ବ କରବାର୍ ଲାଗି, ଆଉ ସେ କହେଲା କି ଯେ ମା, ଆଲୁଟା କେନ୍ତା କରି ଛାଁଚସନ୍ ବୋଲିକରି। ମୁଇଁ ତାହାକେ ଇଟା ବତେଇ ଦଉଥିଲି। ସେଟାକେ ତ ମୁଇଁ ବଟେଇ ଦେଲି। ଆଉ ନେଇକେ ଇଟା ଦେଖୁନ୍, ଭେଣ୍ଡିର ଯେନ୍ ସାଇଡ୍ ସାଇଡ୍ ଥିସି, ସେଟାକେ କାଟିଦେଲି ପହେଲା। ଆଉ ଭେଣ୍ଡିକେ ପୁରା ପତଲା କରି କରି ଇଟା କାଟିଛେଁ। ଯେତ୍କି ପତଲା କରବେ, ସେତ୍କି କୁଡ଼ମୁଡ଼ିଆ ଆଉ କ୍ରିସ୍ପି ହେସି ଆଉ ବହୁତ ଭଲ୍ ଲାଗ୍ସି। ଆଉ ଏଟାକେ ମୁଇଁ ଲମ୍ବା ଲମ୍ବା କରି କାଟିଛେଁ, କାହେଲା ଯେ କି ଭଲ୍ ବି ଦିସ୍ବା ଆଉ ଖାଇବାର୍କେ ବି ବହୁତ ଭଲ୍ ଲାଗ୍ବା। ଇ ହିସାବେ ସବୁ ଭେଣ୍ଡିକେ ଦେଖୁନ୍, ଇଟା ମୁଇଁ କାଟି ଦେଇଛେଁ। ଆଉ ଏଇଟା ଥରେ ଆପଣମାନେ ନିଶ୍ଚୟ ଟ୍ରାଏ କରୁନ୍, ବହୁତ ଭଲ୍ ଲାଗ୍ସି। ଆଉ ଏଇଟା ତ ଆମେ ପଖାଲ୍ ଭାତେ ଯଦି ଖାଏମା ବେଲେ ଆହୁରି ଜମିଯିବା, ପୁରା ମସ୍ତ ଲାଗ୍ବା ପଖାଲ୍ ଭାତେ। ସବୁ ଭେଣ୍ଡିକେ ହିସାବେ ଲମ୍ବା ଲମ୍ବା କରି ମୁଇଁ ଏଇଟା କାଟି ଦେଇଛେଁ। ଆଉ ଯେନ୍ଟା ଟିକେ ବେଶୀ ଲମ୍ବା ଭଲିଆ ଲାଗ୍ବା, ଦୁଇ ଫାଲ୍ ବି କରିଦେବେ। ଆଉ ବେଶୀ ଲମ୍ବା ହେଲେ ତ ଛାଣବାର୍କେ ବି ଆମକୁ ଅସୁବିଧା ହେବା। ଦେଖୁନ୍, ଏଇଟା ଏତ୍କି ଲମ୍ବା ଲମ୍ବା କରି ସବୁ ଭେଣ୍ଡିକେ ମୁଇଁ କାଟିଦେଲି। ସେଥିରେ ଦେଲି ହଲ୍ଦି ପାଉଡର, ଜିରା ପାଉଡର, ମିର୍ଚା ଗୁଣ୍ଡ ଆଉ ବେସନ 2 ଚାମଚ ଆଉ ଆରାରୁଟ୍ ପାଉଡର 2 ଚାମଚ ଦେଇ ଦେଇଛେଁ। ଆଉ ଏଥିରେ ମୁଇଁ ଆଡ଼୍ କରିଛେଁ ଚାଟ୍ ମସଲା, ଯେନ୍ଟା କି ସ୍ୱାଦ୍ ଟିକେ ଆହୁରି ବଢ଼େଇ ଦେବା ଭେଣ୍ଡିର ବୋଲିକରି। ଆଉ ସ୍ୱାଦ୍ ହିସାବେ ନୁନ୍ ଦେଇଦେଲି। ଆଉ ସବୁକେ ତ ସୁଖା କରି ପହେଲା ସାନି ଦେଇଛେଁ। ଆଉ ଏଥିରେ ବେଶୀ ପାଣି ଆଡ଼୍ ନେଇ କରି, ମୁଇଁ ବହୁତ କମ୍ ପାଣି ଆଡ଼୍ କରିଛେଁ। ଆପଣମାନେ ବି ଯେତେବେଲେ ବନାବେ ନେଇକେ, ପୁରା କମ୍ ପାଣି ଆଡ଼୍ କରବେ, ନାହେଲେ ପୁରା ଭେଣ୍ଡିଟା ବିଲକୁଲ ବି ଭଲ୍ ନି ହୁଏ ଓ ତାର୍ ମାନେ ଛାନି ବି ନି ହୁଏ। ଦେଖୁନ୍, ହାତେ ଟିକେ ଜଷ୍ଟ ଖାଲି ଝିଟଲା ଭଲିଆ କରିଦେଇଛେଁ ଆଉ ସବୁକେ ତାର୍ ମାନେ ଭଲ୍ କରି ପୁରା ସାନି ଦେଇଛେଁ। ସବୁ ଭଲ୍ କରି ମିଶିଗଲା। ଆଉ ସିଆଡ଼େ ମୁଇଁ ତେଲ୍ କଢ଼େଇଟା ବସେଇ ଦେଇଥିଲି ନ, ଆଉ ତେଲ୍ ବି ମୋର୍ ଗରମ ହେଇଯାଇଥିଲା। ଆଉ ତେଲ୍ ଗରମ ହେଇଗଲା ପରେ ତାର୍ପରେ ଏତକର୍ ମୁଇଁ ଏଟାକେ ଟିକେ ଗୁଟେ ଗୁଟେ ଛଡ଼ା ଛଡ଼ା କରି, ତାର୍ ମାନେ ବହୁତ କମ୍ ଛାନମା। ବେଶୀ ଯଦି ଦେଇଦେଲେ କାଣା ହେବା କି ସବୁ ଲଟକି ଲଟକି ଯିବା ଆଉ କ୍ରିସ୍ପି ନାଇଁ ହୁଏ, ଭଲ୍ ନାଇଁ ଲାଗେ। ଆଉ ଟିକେ ଛଡ଼ା ଛଡ଼ା କରିଦେମା ଆଉ କମ୍ କମ୍ ଯଦି ଛାନମା ବେଲେ ବହୁତ ଭଲ୍ ହେସି। ଆଉ ମଝିରେ ଏନ୍ତା ଟିକେ ଟିକେ ଉଲ୍ଟେଇ ପୁଲ୍ଟେଇ ଦଉଥିବେ ବେଲେ ପୁରା ଭଲ୍ ହେବା। ନାହେଲେ କାଣା ହେବା କି ପୁରା ଗୁଟେ ଗୁଟେ ସାଇଡ୍ ନେଇକେ ପୁରା ପୋଡ଼ି ଯାଇଥିସି। ଆଉ ଏଇଟା ମିଡ଼ିୟମ୍ ଫ୍ଲେମ୍ରେ କରବେ। ଯଦି ହାଇ ଫ୍ଲେମ୍ କରିଦେଲେ ପୁରା ଉପର ତ ପୁରା କ୍ରିସ୍ପି ହେଇଯିବା, ଲାଲ୍ ଲାଲ୍ ଦିଶିଯିବା, ବାକି ଭିତରଟା କଞ୍ଚା ହିଁ ରହିଯାଇଥିବା ନ, ଯେନ୍ଟାକି କ୍ରିସ୍ପି ନି ହୁଏ। ସବୁକେ ହିସାବେ ଦେଖୁନ୍, ମୁଇଁ ପୁରା ଛାନିଦେଲି। ଆଉ ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗ୍ସି ମତେ କମେଣ୍ଟରେ ସିଓର ଜଣାବେ। ଆଉ ନେଇକେ ଆଉ ଆପଣ